କୌଶଲ। ଆଶା ଆପଣମାନେ ସଭେ ମା ସମଲେଇଙ୍କର ଦୟାନୁ ଭଲରେ ଥିବେ, ଆମେ ବି ବଢ଼ିଆ ଅଛୁ। ତ ସାଙ୍ଗମାନେ, ଆଜି ମୋର୍ କାକାର ବରାତିର ଭିଡ଼ିଓ ଦେଖମା, ମାନେ କି ଆମର୍ ଗାଁର ଆନ୍ ସେମାନେ ଆଉ ମହାରାଜ ଘରର୍, ଆଉ ସେମାନେ କିନି ରାୟଗଡ଼ାରେ ରହେସନ୍ ଆଉ ଗାଁରେ ବିହା କଲେ। ତ ତାକର୍ ବରାତିରେ ଫୁଲ୍ ମସ୍ତି ହେଇଛେ, କେତନି କେତେ ସମସ୍ତେ ଡାନ୍ସ କରିଛନ୍। ଆଉ ସମ୍ବଲପୁରୀ ବାଜା ପାର୍ଟି, ଯେନ୍ଟା ଆମର୍ ଫାଲୁ ଆସିଥିଲେ, ବହୁତ ହି ସୁନ୍ଦର ଭାବେ ବଜଉଛନ୍ ଏକଦମ୍। କେତନି କେତେ ସମସ୍ତେ ଫୁଲ୍ ଏନ୍ଜୟ କରିଛନ୍ କହ ତ, ଆଉ କାଣା କହେମି ମୁଇଁ। ସମ୍ବଲପୁରୀ ବାଜା ପାର୍ଟି ହେଲେ ତ ଆପଣମାନେ ଜାନିଛନ୍, ଯାହାର ଗୋଡ଼ ହାତ ନା ବି ହଲୁଥାଏ କିନି, ବାଜା ଶୁନିଦେଲେ ସେ ଗୋଡ଼ ହାତ ବି ହଲବା। ତ ସମସ୍ତେ ଫୁଲ୍ ଏନ୍ଜୟ କରିଛନ୍ ଆଉ ନାଚିଛନ୍। ଆଉ ସେନ୍କେ ପହଞ୍ଚିଲା ପରେ ଯେନ୍ତା ପ୍ରକାରେ ସ୍ୱାଗତ ହେଇଛେ କାକାଙ୍କର, ବହୁତ ହି ବଢ଼ିଆ ଭାବେ ହେଇଛେ। କେତନି ସୁନ୍ଦର ବ୍ୟବସ୍ଥା କରିଥିଲେ ସବୁଟା, ମାନେ ଖାନା ପିନାନୁ ନେଇକରି ସଜାବଟ ନେଇକରି ସବୁ ଜିନିଷଟା ବହୁତ ବଢ଼ିଆ ଭାବେ ସଜାବଟ ହେଇଛେ। ପରେ ଷ୍ଟେଜ୍ ଉପରକେ ଆସବାର ମୋର୍ ନୂଆ କାକିର ଡାନ୍ସ କରି କରି ଏଣ୍ଟ୍ରି ଆପଣମାନେ ଦେଖବେ, ଏତେ ବଢ଼ିଆ ଭାବେ କାକି ନାଚିଛନ୍, ଫୁଲ୍ ମସ୍ତି ହେଇଛେ। ଆଉ ତାରପରେ ରିଙ୍ଗ ସେରେମନି, ଜୟମାଲା, ଇଟା ସବୁ ଷ୍ଟେଜ୍ ଉପରେ ହେଇଛେ। ତ ବିହା ବରପନ୍ଥି ନାଚି ଟିକେ ନାଇଁ ହେଲେ ବିଲକୁଲ ବି ମଜା ନା ଆସେ। ତ ଆପଣମାନେ ଇ ବରାତି ଭିଡ଼ିଓରେ ଫୁଲ୍ ଏନ୍ଜୟ କରବେ। ମୂଲନୁ ଶେଷ ତକ୍ ଭିଡ଼ିଓକେ ଦେଖୁନ୍, ଆଶା କରୁଛେ ଆପଣମାନଙ୍କୁ ଭଲ୍ ଲାଗବା। ତ ଲାଇକ୍ ଟି କରବେ, ସେୟାର କରବେ ଆଉ କମେଣ୍ଟ କରବେ, ଆପଣମାନଙ୍କର ପ୍ୟାର ଏନ୍ତେ ଦଉଥିବେ। ଅପେକ୍ଷାର ଅନ୍ତ ଘଟିଲା, ଯେବେ ତୋ ସାଥେ ଦେଖା ହେଲା। ସବୁ ସ୍ୱପ୍ନ ଆଜି ସତ ଲାଗିଲା, ଯେବେ ତୋ ସାଥେ ଦେଖା ହେଲା। ଚାହିଁଥିଲି ତୋ ବାଟକୁ, ଖୋଜୁଥିଲି ତୋ ପ୍ରେମକୁ। ଚାହିଁଥିଲି ତୋ ବାଟକୁ, ଖୋଜୁଥିଲି ତୋ ପ୍ରେମକୁ। ଆସିଲୁ ଯଦି ଯିବୁନି ଚାଲି, ମୋ ଛାତି ତଳେ ରହିଥା, ମୋ ହାତ ଧରି ଚାଲୁଥା, ହାତ ଧରି ଚାଲୁଥା।